ଗିରିର ଭିତରେ କେନ୍ ସୁନ୍ଦରୀ ଅଛି ତ ମକେ ଟିକେ କହି। ଅଛି। ନି କା? ଯେ କଳିଯୁଗର ନାରୀ ଭିତରେ ସୁନ୍ଦରୀ କିଏ? ନାଇଁ କା? ପ୍ରକୃତ ସତ୍ କଥା। ହଁ, ଆସ। ନମସ୍କାର। ନନୀ ଲୋ। ବାବା। ସେଇ ଜଗତର ଭାଇ ମାଝି ଆଜ୍ଞାଙ୍କର ସର୍ବଶ୍ରେଷ୍ଠ ଖଣ୍ଡନାହୀ ଆଜ୍ଞାଙ୍କର ଚଳାପଥରେ ସର୍ବଦା ପୁଷ୍ପବୃଷ୍ଟି ହଉ ବୋଲ, ଆନନ୍ଦ ଏକ ବାର। ହରି ବୋଲ। ଆଉର ବାର ଏକ ବାର। ହରି ବୋଲ। ଏ ବନି। ବାବା। ଯେ କଳି ଯୁଗର ନାରୀ ଭିତରେ ସୁନ୍ଦରୀ ନାରୀ କିଏ ଆଏ? କିଏ ଆଏ? ନନୀ ଲୋ। ହଁ। ଏ ଶୁଣିବ ହୋ ସାଧୁ ଜନ। ହଁ। ଶୁଣିବ ପଣ୍ଡିତ ଜନ। ଧୀରେ ଦେଇ ମନ ହୋ, ଧୀରେ ଦେଇ ମନ, ଯାହା ପଚାରିଲେ ଆଜ୍ଞା, ଯାହା ପଚାରିଲେ ଆଜ୍ଞା, କରିବି ବଖାଣ ହୋ, କରିବି ବଖାଣ। ଶୁଣିବ। ନନୀ ଲୋ, କାହିଁ ଯେ ଜାନିଛ? କାଇଁ ହେଲା? ନାରୀ ଗହଳର କଥା, ନାରୀ ଗହଳର କଥା, କରିବି ବଖାଣ ଲୋ, କରିବି ବଖାଣ। ନନୀ ଲୋ। ବାବା। ଏ ନନୀ। ହଁ? ସତୀ ବୋଲିକରି କହେସନ୍। ହଁ ଲୋ। ହେଲେ ସତୀ ନାରୀ ବି କେଭେ ସୁନ୍ଦର ନୁହେସେ। ସୁନ୍ଦର ନୁହେସେ। କେନ୍ତା ବୋଲେ? କେନ୍ତା ଲୋ? ଆର୍ ସତୀ ନାରୀ ବୋଲି କେଭେ, ସତୀ ନାରୀ ବୋଲି କେଭେ ସୁନ୍ଦର ନୁହଇ, ସୁନ୍ଦର ନୁହଇ। ନାରୀଙ୍କର ଭୂଷଣଟି, ନାରୀଙ୍କର ଭୂଷଣଟି, ପତି ଯେ ଅଟଇ ହୋ, ପତି ଯେ ଅଟଇ। ନନୀ ଲୋ। କଳି ଯୁଗରେ ମଧ୍ୟ ସତୀ ନାରୀ ଅଛନ୍। ହଁ, ହଁ। ସତ୍ୟ ଯୁଗରେ ସତୀ ନାରୀ ଥିଲେ। ଥିଲେ। କିନ୍ତୁ ତାକେ ସୁନ୍ଦର ବୋଲିକିରି ଗଣନା କର। ହଁ, ହଁ। ସୁନ୍ଦର କେନ୍ଥିରେ କହେସୁଁ ଆମେ ମାନେ? ନାଇଁ, ଭୂଷଣକେ ନେଇକିରି ଆମେ ସୁନ୍ଦର ବୋଲିକିରି କହେସୁଁ। ସୁନ୍ଦର ବୋଲି କୁହାଯାଏ। ପ୍ରକୃତରେ ନାରୀଙ୍କର ଭୂଷଣ ହେଲେ ପତି ଦେବ। ପତି ଦେବ। କିନ୍ତୁ ଖାଲି ସତୀ ହେଇଗଲେ ନାଇଁ ହୁଏ। ହେଇଗଲେ ନାଇଁ ହୁଏ। ଆର୍ ପତି ସେବା ଯେ କରଇ, ପତି ସେବା ଯେ କରଇ, ପ୍ରକୃତ ସୁନ୍ଦର ହୋ, ଅଧିକ ସୁନ୍ଦରୀ। ନୀତି ଶିକ୍ଷାରୁ ଆଜ୍ଞା ହୋ, ନୀତି ଶିକ୍ଷାରୁ ଆଜ୍ଞା ହୋ, କହୁଛି ବିସାରି ଗୋ, କହୁଛି ବିସାରି। ପ୍ରକୃତରେ ସୁନ୍ଦରୀ ନାରୀ ହଉଛି, ପତିବ୍ରତା ନାରୀ ହଉଛି ପ୍ରକୃତ ସୁନ୍ଦରୀ। ହଁ, ହଁ। ଶରୀର ସୁନ୍ଦର ହେଲେ ବା ଭୂଷଣ ନେଇଗଲେ କେଭେ ସୁନ୍ଦର ନାଇଁ ହେଇପାରେ। ସତ୍ କଥା। କାହିଁ ଲାଗି ଜାନିଛ? କାହିଁ ଲାଗିଲ? ନାରୀ କିଏ? ସେ ନାରୀ କିଏ? କଳି ଯୁଗରେ ଯେନ୍ ନାରୀ ପତିଙ୍କର ସେବା କରୁଛି, ସତେ ଲୋ। ପ୍ରକୃତରେ ସୁନ୍ଦରୀ ସେଇ। ହଁ, ହଁ। କାହିଁ ଲାଗି? ଯାହାର ହୃଦୟ ସୁନ୍ଦର, ସେ ପ୍ରକୃତ ସୁନ୍ଦର। ହଁ, ହଁ, ହଁ। ଖାଲି ଦିହିଟା ସୁନ୍ଦର ବୋଇଲେ ନାଇଁ ହୁଏ ଗୋ ମା। ମନ ସୁନ୍ଦର ଥିବାର ଦରକାର। ହଁ, ହଁ। ତେଣୁକରି ପତିବ୍ରତା ନାରୀ ପ୍ରକୃତ ସୁନ୍ଦରୀ କଳି ଯୁଗରେ। ସତ୍ କଥା ଲୋ। ନାଇଁ କେଁ? ହଁ, ହଁ। ମାମୁଁ ଗୋ, ତମେ ତ ନାଁ ଗାଁ ପଚରାଲ, ମୁଇଁ କହିଦେମି। ହଁ। ଆମକୁ ଟିକେ ଛାଡ଼ି ଦିଅ। କାଁ ହେଲା? କହିଦେନ ଲୋ। ମାମୁଁ ଗୋ, ଇଟା ଦିନା ଚାରେ ହେଲାନ ଗୋ। କାଁ ବୋଇଲେ? କାଁ ହେଲା? କାଁ ହେଲା ବୁଝଛ? ହଏ। ଆରେ ମା, ଆମର ସେଟା ନାଇଁ ଖରାପ ହେଇଯାଇଛେ। କାଣା? ସେଟା। ଆଗୋ ମାମୁଁ, ଦିନା ଚାରେ ହେଲାନ ମୋର୍ ଦିହି ନସିଛେ ଗୋ। କେନ୍ତା? ଜର୍ ଆନୁଛେ ହେଲେ ତାତି ନି ଗୋ ମାମୁଁ। କାଁ ହେଲା? ଜର୍ ଆନୁଛେ। କାଁ ହେଲା ଲୋ? ମତେ କେନ୍ତା ଯେ ଭଲ୍ ନି ଲାଗବା ଲୋ। ଭଲ୍ ନି ଲାଗବାର ମାନେ? ଜର୍ ଆନୁଛେ ଫେର୍ ତାତି ନାଇଁ ହେବା? ନା ଲୋ, ତମକେ ତ ତାତି ବି ନାଇଁ ହେବାର। କାଁ ହେଲା ଭଲ୍ ନି ଲାଗୁଛେ? ଆଗୋ, ଆଗୋ। ତମର ନନୀକେ ହେନକେ ନିଅନ ରେ ମା, ନାହେଲେ ନାଇଁ ବାଞ୍ଚେ ନ ଆରୁ। କାଁ ହେଲା ଯେ? ଆ ନାଇଁ ବାଞ୍ଚେ। ହେନ୍ତା ନାଇଁ ଗୋ ମାମୁଁ। ମୁଇଁ ବିହା ହେମି ଗୋ। ଆଲୋ, ପାଗଲ ହେଉଛ କେଁ? କାଇଁ ହେଲା ଯେ? କେନ୍ ଝିଅମାନେ କେବେ କହେସନ୍ କାଁ ମୁଇଁ ବିହା ହେମି ବୋଲି? ମୁଇଁ ଯେ ଦାବିକି କଥା। ମାମୁଁ ଗୋ। ତମର କଥା କହୁଛ କାଣା? ତମର ବୟସ ଅଛି କାଣା? ଆଗୋ ମାମୁଁ, ଇଆଡ଼େ ଶୁନ୍ ଗୋ, କାହିଁ ତରା ବରା ହଉଛୁ? ଯେନ୍ ଟୁକୁଲି ବିହା ହେବି ବୋଲି ନି କୁହେ, ହେ ଟୁକୁଲି ଧରିକିନା ପଲାସି। ଠିକ୍ କହୁଛୁ ଏ ମା, ତୋର ଖୁଲା ଦିଲ ମା। ମାମୁଁ ଗୋ, ମୋର ତ ବୟସ ହେଲାନ। କେତେ ହଉଛେ? ମାମୁଁ ଗୋ, ହେ ବୁଆକେ ମାକେ ସିନେ କହି ନାଇଁ ପାରେ, ମା ଗୋ, ବୁଆ ଗୋ, ମୁଇଁ ବିହା ହେମି ବୋଲିକରି। ମୋର ବହୁକେ କହି ନାଇଁ ପାରେ। ମତେ କହ ତ, ମୁଇଁ ଯାଇକରି କହେମି ନୁହେଁ। ହଏ, ଗଜା ବସିଆ ତିହେରାଟେ ତତେ କହେମି। ଏ ବାବୁ। କାଁ ହେଲା ଲୋ? ଯେନ୍ତା ହେଲା ମତେ ଏଇ ବଛର ବିହାଟା କର। ବିହା କରମି। ଏ ମା, ଜଲଦି କର। ନା ଲୋ। କାଁ ହେଲା ଯେ ବିହା ହବ? ଏ ବହୁ। ହଁ? ମୋର ସାଙ୍ଗ ଟୁକେଲ ମାନେ ନା ଲୋ, ତମର ସାଙ୍ଗ ମାନେ ତମର ବାଗି କରସନ୍। ତମର ସାଙ୍ଗ ମାନେ କେତେ କାମ ଶିଖିଛନ୍ ଜାନିଛ? ମା ଗୋ, ହେ ଅସି। ଏଟାକେ ଯଦି ମା ପାଏନ୍ ଟିକେ ଅନେଇ କରବ, କାଁ ବଲସି ପଚର ତ? ପାଏନ୍ ଟିକେ ଆନବ ଯତ ନନି। ମାମୁଁ ଗୋ, ଇ ଭାଇ ଖେ ନିନ୍ଦୁଛେ। ଦେଖ ତ ପାନ୍ ପେବେ ମୋର ଅଣ୍ଟା ପଛେ ଦେଖ। ପାଚିଗଲା। ହଏ ରେ, ବାଡ଼କି ହେଇଗଲା ରେ। ହେ ଭଗବାନ ପ୍ରଭୁ। ହେନ୍ତା ନାଇଁ ସେ ବନି। ତମେ କାଣା କାମ ଜାନିଛ ଯେ ବିହା ହେବାର ଲାଗି ମନ? ସବୁ କାମ ଜାନିଛେ। କାଣା ଜାନିଛ? ମାମୁଁ ଗୋ, ହେ ମୋର ବହୁ ଯେନ୍ କାମ ଶିଖେଇଛେ, ହେ କାମ ମୁଇଁ କରିଛେ। କାଣା କାଣା ଜାନିଛୁ କହ ତ ଟିକେ ମତେ। ପଲା ରୁଇ ଜାନିଛେ, ଲଟା ବାଛି ଜାନିଛେ, ଭାତ ରାନ୍ଧି ଜାନିଛେ, ତୁନ୍ ରାନ୍ଧି ଜାନିଛେ, ଆର୍ କାଣା? ନୁନ୍ ଲଗାଇ ଜାନିଛେ। ଆର୍ କାଣା ଜାନିଛୁ? ଆର୍ ଗୁଟେ କଥା ଜାନିଛେ। କାଣା ଜାନିଛ? ନାଇଁ କୁହେ। କହ ରେ, ମତେ। ମୋର ବହୁ ଶିଖି ଦେବେ ଗୋ। ଲାଇନ ମାରି ବି ଜାନିଛେ। ନା ଲୋ। ହେଟା ମାନେ କାମ। ହେଟା କାଣା ସେ? ତମେ ଯଦି ମୋର କଥା ମାନବ, ମୁଇଁ ଯେତକି ଶିକ୍ଷା ଦେମି ମାନି ପାରବ, ତାହେଲେ ତମକେ ବିହା କରିଦେମୁ। ସତେ ଲୋ ବହୁ? ହଏ। ଆନି ଯା, ତମର ବହୁ। କାହିଁ କାମ ଶିଖାବା ଲୋ, ନୂଆ କାମ ବି? ହଏ। ମା, କିଏ ଶିଖାଇଛି କି ଏଟା ସର୍ଚ୍ଚ କରି କରି ବାହାର କରିଛ ଲୋ? ଦେଖୁଛ ଗୋ ମାମୁଁ। ଇ ମହାନ ମୁସ୍କିଲ ଏନ୍ତା ପରେ ଗୋ। ଏ ନନି। ହେ ମୋର ସୁରୁ ବନିଲ ଲବଙ୍ଗ ଲତା। କହ, କହ। ଏ ଗେହ୍ଲେଇ ବନିଲ ଗଜ ମୁକୁତା। କାଁ କରବ ଜାନିଛ? କରବି ଲୋ। ଇ ନନି ନାଇଁ ହେବ ମଲମଲି ଲୋ, ନାଇଁ ହେବ କଲକଲି। ମଲମଲି ନାଇଁ ହେବ ବୋଲଛେ, ବୁଆ ଗୋ, ଏ ମଲମଲି ନାଇଁ ଠାକୁରେ। ଏନ୍କେ ଯାଉଛେ, ସେ ଲେଖା କଥା ହେଇଯାଉଛେ, ସେନ୍କେ ଯାଉଛେ, ସେ ଆଜି ବନଖଣିରେ କଥା ହଉତା ଇଏ। ନନି ଲୋ। ହଁ। ନାଇଁ ହେବ ମଲମଲି ଲୋ, ନାଇଁ ହେବ କଲକଲି। ମା, ମଲମଲି ହେଲେ କାଁ ହେବା? କାଁ ହେବା? ହଁ। ମଲମଲି ହେଲେ କହେବେ। କେ କହେବା, କେ କହେବା? ପାନ୍ ପିଇ ପିଇ ମାର୍ ଲାଗନି। ଇଆଡ଼େ ଦେଖ। ଆରେ କଲକଲି ହେଲେ କହେବେ। କାଁ ବୋଲବେ ଜାନିଛ? କାଁ ବୋଲବେ ଲୋ? ମାମୁଁ ଗୋ, ଅଲକ୍ଷଣୀଟା ଲୋ, ଅଲକ୍ଷଣୀଟା, ସୁରୁ ବନିଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜ ମୁକୁତା। ସୁରୁ ବନିଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜ ମୁକୁତା। ଶୁଣୁଥ ବନି ମୋର କହେଲା କଥା, ଶୁଣୁଥ ବନି ମୋର କହେଲା କଥା, ସୁରୁ ବନିଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜ ମୁକୁତା। ସୁରୁ ବନିଲ ଲବଙ୍ଗ ଲତା, ଗେହ୍ଲେଇ ବନିଲ ଗଜ ମୁକୁତା। ମାମୁଁ ଗୋ, ହେନ୍ତା ମଲ ମଲ ନାଇଁ ହେବ ଲୋ ବନି। ଯେ କେନ୍ତା କରି ଚାଲମି ଲୋ? କେନ୍ତା କେ ଚାଲବ? ବୋଇଲେ ମଲ ମଲି ନାଇଁ ହୁଏ। କେନ୍ତା ଚାଲି ଜାନସ ତୁମେ, ଚାଲ ତ। ମାମୁ ଗୋ। ଚାଲି ଦେଖ ତ। ଶୁଣ ତ ଟିକେ। କାଣା ଗୋ? ମୋର ବୋହୁ କହୁଛ ମଲ ମଲି ନାଇଁ ହେବ। ହଁ। ଯଦି ମୁଇଁ ମା ଘରୁ ଶାଶ ଘରକେ ଘଟି ଗଲି ଗୋ ମାମୁ। ହଁ। ଯଦି ତୁମ ପରି ବଇନି, ମା ଗୋ, ହେ ତାକର ଘର ଭୁଆସେନ, ଏଡ଼େ ମୁହଁ କରିକିନା ଅଛେ, କଥା ନାଇଁ। ହଁ ଯେ, କେନ୍ତା ଚାଲବାର କଥା? ତମର ମତରେ କେନ୍ତା ଚାଲବାର କଥା? ଗୁଟେ ଝିଅ ପିଲାଟେ କେନ୍ତା କେ ଚାଲବାର କଥା? ମା ଗୋ। ଦେଖ ରେ। ଦେଖୁଛ ମାଚାଲି? ଫିଲ୍ମ ଭଲିଆ ଚାଲୁଛେ। ନା ଲୋ। ଏ ବହୁ। କାଏଁ ହେଲା? ଯଦି ଚାଲୁଥିବୁ, ଯଦି ନାଇଁ ହଲୁଥିବା ବେଲେ କାଣା ଲୋ? କାଣା? କାଣା ବୋଲୁଛୁ? ନାନୀ ଲୋ। ଆରେ ଦମ୍ ଦମ୍ ଚାଲିଟା ବନି ଲୋ, ଭଲ୍ ନୁହେଁ ଜାଣିଥ ନନି। କାଇଁ ହେସି ଲୋ? ତାକେ ଯଦି ରନ୍ଧେଇ ବି କରବ ଗୋ ମାମୁ, କେନ୍ତା କରସି ପଚର ତ। ଉଡ଼େଇ ଦଉଥିବା। ମା ରାନ୍ଧୁଥିବାର ଖାଉଥିବା। ଆଗୋ ମାମୁ, ମା ନୁନ୍ ଲାଗିଛି କି ନି ବୋଲି ଗୁଟେ ଚାଖି ଦେଲେ। ଆରେ ରାନ୍ଧି ରାନ୍ଧି ଖାଏସି ଯିଏ ଲୋ, ଯେ ନାରୀ ଦାସୁ। ମାମୁ ଗୋ, ମୋର ବହୁ ନାଇଁ ହେଲା କଥାବାର୍ତ୍ତା କହୁଛେ ଗୋ। ପଇସା ପଇସା ମୋର ରିଚାର୍ଜ ନାଇଁ ଥେ ଗୋ। ଆଜକା ରିଚାର୍ଜ କଲି ବୋଇଲେ ମୋର ତ 1.5 GB MB ରହେଲାନ। ହେ ରାତି ନାଇଁ ସାଇଲେ ଶୁଇମି। ଦେଖୁଛ ଗୋ ମାମୁ, ଆରେ ସବୁବେଲେ ମୁକୁଳା କେଶ ଲୋ, ଅସଞ୍ଜତ ପିନ୍ଧିଲା ବାସ। ମାମୁ ଗୋ, ଯଦି ଅକସ୍ମାତ ଯଦି ପାର୍ଲର କେ ଗଲି, ଭାଇ ଖେ ସହି ନାଇଁ ପାରେ। ତମକେ ତ ବାର ବାର କୁହାହଉଛେ ବାଲ୍ ନାଇଁ ଛାଡ଼ବ ବୋଲିକିରି ଲୋ। ମାମୁ ଗୋ, ହେ ଯେନ୍ ବିୟୁଟି ପାର୍ଲର ଖୁଲିଛନ୍ ଗୋ, ହେ ଭି କଟିଂ ରେ କାଟିକିନା କାଲି ଗାଁ ଆନିଛେଁ ଯେ, ବହୁତ ଯେତେ କହିଲେ ଖୁପା କର, ଖୁପା କର, ଖାପିକିନା ରଖିଛେ। ପଇସା ଦେଲେ କାଁ କରବୁ? ସବୁବେଲେ ମୁକୁଳା କେଶ ଲୋ, ଅସଞ୍ଜତ ପିନ୍ଧିଲା ବାସ। କାଣା ହେସି ଜାନିଛ? କାଣା ହେସି ଲୋ? କାଁ ହେସି ଲୋ ବନି? ହଁ। ଅଶୁଭ ଇଟା ଲୋ, ଅଶୁଭ ଇଟା, ସୁନୁ ନନି ଲୋ ଲବଙ୍ଗଲତା, ଗେଲେଇ ବନି ଲୋ ଗଜମୁକୁତା, ସୁନୁ ନନି ଲୋ ଲବଙ୍ଗଲତା, ଗେଲେଇ ବନି ଲୋ ଗଜମୁକୁତା। ବାଜୁଛେ ଖଲ ଖଲ। ହଁ। କେତେ ହଉଛ ମଲ ମଲ? ମରୁଥା। ଏ ରେ, ବରିଆ ମାଛର ଡଲଫିନ୍। ହଁ। ଯେତେ ଖାଇଲେ କାଁ କରବ ବାରି ନନି ଗୋ? କାଇଁ ହେଲା ଗୋ? ଆଗ ବାରି। ହଁ। ତମର ହେ ପଛେଇ ଯେ ସେଲ୍ଫି। ଗଜା ବଇସା। ଭିଟାମିନ୍ ଦେ, ସେଉ ଦେ, ଅଣ୍ଡା ଦେ, ମାଂସ ଦେ, ଚିକେନ ଦେ, ଭିଟାମିନ୍ ବି ଦେଲେ ସେଲ୍ଫି। ମାମୁ ଗୋ, ଜେଡ଼ଗି ବାଉଁଶ ସିନେ ହେଡ଼ଗି ସଲ୍ ହେବା ଗୋ। ଗଜା ବଇସା ଛୋଟେ ତାର ବଟେ କେନ୍ ହେବା ଗୋ ଗଜା ବଇସା। ହେଲେ ବି ତୁଇ ଯେତେ ଖାଇଲେ ବି ତୋର ନାଇଁ ଲାଗେ ମା। ହେନ୍ତା କଥା ମାନେ ଭଲ୍ ନୁହେଁ ଲୋ ଭାଇ। ଏତ୍କି କଥା ଯଦି ଗୁଟେ ସତର୍କ ହୋଇ ରହିପାରବ, ତାହେଲେ ଗୁଟେ ସୁନ୍ଦର ଝିଅ ହେଇକିରି ଜୀବନ ଯାପନ କରିପାରବ। ବହୁଲ। କାଏଁ ହେଲା ଲୋ? ଗୁଟେ ସର୍ତ୍ତ ଲୋ। କାଏଁ ହେଲା? ମାମୁ ଗୋ, ମୋର୍ ବହୁର କଥା ମାନିକିନି ମୁଇଁ ଚଲମି। ଚଲବ। ହେଲେ ଗୁଟେ କଥା। କାଣା ରେ ମା ସେଟା? ମାମୁ ଗୋ। କାଁ ଗୁଟେ କଥା? କଥାରେ ଅଛେ। କାଣା ଅଛେ? ଆର୍ ପୁରାଣରେ ବି ଅଛେ। କାଣା ଅଛେ? କାଣା ଜାନିଛ? ଶୁନ୍ ନାଇଁ ପାଇବା ଗୋ ମାମୁ। ମାମୁ ଗୋ, ଶୁଣ ତ ଗୋ ପିଲା, ଆମର୍ ନାରୀ ସମାଜ, ନାରୀ ସମାଜ, ହଏ। ଯେତେବେଳେ ଆମେ ରଜବତୀ ହେସୁଁ, କିଛି ନାଇଁ ମା। ମାମୁଁ ଗୋ। ହଁ, କାଁ ହେଲା? ଯେତେବେଲେ ଆମେ ରଜବତୀ ହେସୁ ନା, ହଁ। ଯେ 7 ଦିନ ଅଛେ, ହଁ। ଇ 7 ଦିନରେ କେନ୍ କେନ୍ ରୂପ ଧାରଣ କରସନ୍, ଇ କଥା କହେଲେ ମୁଇଁ ତୁମର କଥା ମାନିକି ଚଲମି। ଚଲମି, ନାହେଲେ ନାଇଁ ବୋଲଛେ ଦେଖ। ନାରୀମାନେ ଯେତେବେଲେ ରଜବତୀ ହେସନ୍, ହଁ। ଯେ 7 ଦିନ ତ ଅଛେ ଗୋ ମାମୁଁ, ଇ 7 ଦିନରେ କେନ୍ କେନ୍ ରୂପ? କେନ୍ ରୂପ ହେସନ୍ ବୋଲୁଛନ୍ ତମ। ମୁଇଁ ନି ଜାନି। ମାମୁଁ ଗୋ, ଏ ବହୁ ନିନ୍ଦା ହେଇଯିବା ଧରିକିନା ପଲାଲେ। କାଁ ହେଲା? କେନ୍ତା? ଏ ବହୁ। କାଁ ହେଲା ଲୋ? ଇ କଥା ଯଦି ନାଇଁ କହେବ, ହଁ। ଗୁଟେ ଇ ଗାଁରେ ସେଟିଂ କରି। ଏ ନନି, ଶୁନ ତ ଲୋ। ଦେଖ। ଏ ନନି। 16 କି 17 ହଉଥିବା। ଇଆଡ଼େ ଶୁନ ତ ଲୋ। ତମର ଦାଦାକେ ଆସଲେ ପଚରାଲେ ନି ହୁଏ? ନା ଲୋ, ଇ ନାରୀ କଥା ନା ପୁରୁଷ ଜାନଛ ନା? ହେନ୍ତା କାଁ? ଠିକ୍ ଅଛେ, କହି ଦଉଛେଁ। ତମେ କହିଦିଅ। ନାରୀମାନେ ଯେତେବେଲେ ମାସିକ ଧର୍ମ ପାଳନ କରସନ୍, 7 ଦିନକେ ସାତଟା ରୂପ, କେନ୍ କେନ୍ ରୂପ ନେଇକି ଯାଏସନ୍। ଆର୍ ଗୁଟେ କଥା ଲୋ ବହୁ, ଯେ କାଏଁ ହେଲା ଯେ ରଜବତୀ ହେସୁ? ନାଇଁ, ଟାଇମ ହେଲେ ବି କହବାକେ ପଡ଼େ। ନନି ଲୋ। ଓହୋ। କାଏଁ ହେଲା ଯେ ରଜବତୀ ହେସନ୍? କାରଣ କାଣା? କାରଣ କାଣା? କାରଣ କାଣା? ହେନ୍ତା ତ ହେସନ୍। ଯେ କେନ୍ ପାପ କରିଥିନା ଯେ ଆମେ ରଜବତୀ ହେନା? ଶୁଣ ଶୁଣ ବନି ମୋର ମନ କର୍ଣ୍ଣ ଦେଇ, ଯାହା ପଚାରିଲ ବନି ଦେଉଛେ ବୁଝାଇ। ଏକ ଦିନ ଇନ୍ଦ୍ରଙ୍କର ଉପରେ ଯେ ଜାଣ, ରାଗି ଗଲେ ସେଇ ଜାଣ ଆଉ ଦେବଗଣ। ଯେ ଦିନେ ଦେବତାମାନେ ଇନ୍ଦ୍ରଙ୍କର ଉପରେ ରାଗ ହେଇଗଲେ, ହଁ, ହେଲା। ଆର୍ ଇନ୍ଦ୍ରଙ୍କୁ ରାଜପଦରୁ ବାହାର କରିଦେଲେ। ଇନ୍ଦ୍ର ପଦରୁ ହଟାଇ ଦେଲେ। ଯେତେବେଲେ ହଟେଇ ଦେଇଛନ୍, ହଁ। ତେଣୁକରି ଇନ୍ଦ୍ର ଯାଇକି ବ୍ରହ୍ମାଙ୍କୁ ତୁଷ୍ଟି କଲେ, ଦେବତାମାନେ ମୋର ଇନ୍ଦ୍ରପଦ ମୋରନୁ ଛଡ଼େଇ ନେଇଛନ୍। ଛଡ଼େଇ ନେଇଛନ୍। ଯେ ମୁଇଁ କାଣା କଲେ ମୋର ଇନ୍ଦ୍ରପଦ ମୁଇଁ ପାଇପାରିବି। ପାଇପାରିବି। ତ ସେ କହିଲେ, ତମେ ଯଦି ଗୋଟେ ବ୍ରହ୍ମଜ୍ଞାନୀର ସେବା କରିପାରବ, ହଁ। ତାହେଲେ ତୁମର ଇନ୍ଦ୍ରପଦ ତମକୁ ପୁନଶ୍ଚ ପ୍ରାପ୍ତ ହେଇପାରିବ। ପ୍ରାପ୍ତ ହେବ। ତ ଯେତେବେଲେ ଗୋଟେ ବ୍ରହ୍ମଜ୍ଞାନୀର ସେବା କରବାକେ ଯାଇଛନ୍, ହଁ। ସେ ବ୍ରହ୍ମଜ୍ଞାନୀର ମା ହଉଛେ ଗୋଟେ ଅସୁରେନ୍। ସତେ ଲୋ। ଯାହା ଫୁଲ ଦ୍ରବ୍ୟ ଦଉଥିଲେ ସବୁ ତକ ସେ ଖାଇ ଦଉଥିଲେ। ଯେ ସେ ବ୍ରହ୍ମଜ୍ଞାନୀଟା କିଏ ଲୋ? ବ୍ରହ୍ମଜ୍ଞାନୀ ହଉଛେ ବକାସୁର। ହଁ, ହଁ। ନନି ଲୋ। ବକଲି ଲୋ। ତ ଯେତେବେଲେ ଜାନି ପାରିଲେ, ବକାସୁରର ମୁଣ୍ଡଟାକେ କାଟିଦେଲେ। କାଟିଦେଲେ। ତ ଯେହେତୁ ବ୍ରହ୍ମଜ୍ଞାନୀ ଆଏ, ହଁ। ତାର ମୁଣ୍ଡକେ କାଟି ଦେଇଛନ୍ ବୋଇଲେ ବ୍ରହ୍ମହତ୍ୟା ଦୋଷ ଲାଗଲା। ଦୋଷ ଲାଗଲା। ବ୍ରହ୍ମହତ୍ୟା ଦୋଷରୁ ମୁକ୍ତି ପାଇବାର ଲାଗି କାଁ କଲେ? କାଁ କଲେ? ବିଷ୍ଣୁଙ୍କୁ ଇନ୍ଦ୍ର ତୁଷ୍ଟି କଲେ ଯେ ମତେ ବ୍ରହ୍ମହତ୍ୟା ଦୋଷ ଲାଗିଗଲା, ମୁଁ କାଣା କଲେ ମୁକ୍ତି ପାଏ। ତ ବିଷ୍ଣୁ କହିଲେ କାଣା, ଇ ପାପକେ ଯଦି ତୁମେ କେତେ ଜଣଙ୍କର ଭିତରେ ବାଣ୍ଟି ଦେଇ ପାରବ, ହଁ। ତାହେଲେ ଏଥିରୁ ମୁକ୍ତି ପାଇଯିବ। ମୁକ୍ତି ପାଇଯିବ। ତେଣୁକରି ଇନ୍ଦ୍ର କାଁ କଲେ? କାଁ କଲେ? ସର୍ବପ୍ରଥମରେ ଗଲେ ଗୁଟେ ମାଟି ମାତାକେ ସର୍ବପ୍ରଥମରେ ଗୁଟେ ଭାଗ ପାପ ଦେଇଦେଲେ, ହଁ, ବ୍ରହ୍ମହତ୍ୟା ଦୋଷ। ବ୍ରହ୍ମହତ୍ୟା ଦୋଷ। 2 ନମ୍ବର ଗଲେ ଜଳ ଦେବତାକେ ଗୁଟେ ଭାଗ ପାପ ଦେଇଦେଲେ। ହଇଲୋ। 3 ନମ୍ବର ଗଲେ ବୃକ୍ଷକେ ଗୁଟେ ଭାଗ ପାପ ଦେଇଦେଲେ। ହଁ, ହଁ। 4 ନମ୍ବରରେ ନାରୀମାନଙ୍କୁ ଗୁଟେ ଭାଗ ପାପ ଦେଇଦେଲେ ବୋଲି ସତେ ଲୋ। ଆଜି ନାରୀ ସମାଜ ଋତୁମତୀ କଷ୍ଟରେ ପୀଡ଼ିତ ହେସନ୍। ସତ୍ କଥା। ବାସ୍, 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 ସତ୍ କଥା ମା। ହେଟା ତ ସବେ ଜାନୁଛୁ। ତ ବ୍ରହ୍ମହତ୍ୟା ଦୋଷର ଭାଗୀଦାର ହେବାର ଲାଗି ରଜବତୀ କଷ୍ଟରେ ପୀଡ଼ିତ ହେସନ୍। ହଇଲୋ। କିନ୍ତୁ 7ଟା ଦିନ ସାତଟା ରୂପ କାଣା ନେସନ୍? କେନ୍ କେନ୍ ରୂପ ନେସନ୍? ଆରେ ପ୍ରଥମ ଦିନ ଚାଣ୍ଡାଳୁଣୀ ରୂପ, ଦ୍ୱିତୀୟ ଦିନ ରାକ୍ଷସଣୀ ସ୍ୱରୂପ। ପ୍ରଥମ ଦିନ ଚାଣ୍ଡାଳୁଣୀ ରୂପ, ଦ୍ୱିତୀୟ ଦିନ ରାକ୍ଷସଣୀ ସ୍ୱରୂପ ଏବଂ ତୃତୀୟ ଦିନ ରୁଦ୍ରାଣୀ। ବନିଲ ତୃତୀୟ ଦିନ ରୁଦ୍ରାଣୀ। ଆରେ ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ। କାଁ ବୋଇଲ? ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ। କାଁ ହେଲା ତମକେ? ମା, ହେନ୍ତା କଥା କହିଲେ ମତେ ଲାଜ ଲାଗ୍ସି। କାଣା? ଲାଜ ଲାଗୁଛେ। ତମର ଘରେ ମା ବହେନ ନାଇଁ ନ କାଁ? ଏ ମା, ହେତୁ ଲାଗି ତ ଲାଜ ଲାଗୁଛେ ବୋଲଛେ। ନନି ଲୋ। ଆରେ ପ୍ରଥମ ଦିନ ଚାଣ୍ଡାଳୁଣୀ ରୂପ, ଦ୍ୱିତୀୟ ଦିନ ରାକ୍ଷସଣୀ ସ୍ୱରୂପ, ତୃତୀୟ ଦିନ ରୁଦ୍ରାଣୀ, ଆର୍ ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ। ଆର୍ ପଞ୍ଚମରେ ଯେ ଶୂଦ୍ରାଣୀ ବନି ମୋର ଲୋ, ପଞ୍ଚମରେ ଯେ ଶୂଦ୍ରାଣୀ। ପ୍ରଥମ ପ୍ରଥମ ଦିନ ଚାଣ୍ଡାଳୁଣୀ ରୂପ, ହଁ। ଦ୍ୱିତୀୟ ଦିନ ରାକ୍ଷସଣୀ ସ୍ୱରୂପ, ତୃତୀୟ ଦିନ ରୁଦ୍ରାଣୀ। ରୁଦ୍ରାଣୀ। ଚତୁର୍ଥ ଦିନରେ ବେଶ୍ୟା ରୂପ ଧରେ, ପଞ୍ଚମରେ ଯେ ଶୂଦ୍ରାଣୀ। ଶୂଦ୍ରାଣୀ। କେତେ ନମ୍ବର ଗଲା? 4 ନମ୍ବର, 5 ନମ୍ବର ଗଲା ବହୁ। ହେନ୍ତା କାଏଁ? ହଁ, ହଁ। ଏ ନନି। ଆରେ ଷଷ୍ଠରେ ଯେ ବ୍ରାହ୍ମଣୀ ସ୍ୱରୂପ, ସପ୍ତମରେ ପତିବ୍ରତା। ଷଷ୍ଠରେ ଯେ ବ୍ରାହ୍ମଣୀ ସ୍ୱରୂପ, ସପ୍ତମରେ ପତିବ୍ରତା। ହେଲେ ପ୍ରମାଣ କେନେ ଅଛେ? କେନ୍ଥିରେ ଅଛେ? ଆରେ ସଂଖ୍ୟା ସମାଧାନେ ପ୍ରମାଣ ରହିଛେ। ସଂଖ୍ୟା ସମାଧାନେ ପ୍ରମାଣ ରହିଛେ। ଶ୍ରୀରାମ ଶ୍ରୀହସ୍ତ ଲେଖା ବୋଲି ମୋର ଲୋ, ଶ୍ରୀରାମ ଶ୍ରୀହସ୍ତ ଲେଖା ଲୋ। ଶ୍ରୀରାମ ଶ୍ରୀହସ୍ତ ଲେଖା ବୋଲି ମୋର ଲୋ, ଶ୍ରୀରାମ ଶ୍ରୀହସ୍ତ ଲେଖା ଲୋ। ନନି ଲୋ, ହୋ ଚଇତ ଫୁଟିଲା ମଲ୍ଲୀ ମା ମାନେ ଗୋ, ଚଇତ ଫୁଟିଲା ମଲ୍ଲୀ ମା ମାନେ ଗୋ। ମାମୁଁ ଗୋ, ହେ ରାଧା ବାଣ୍ଡି ଆମେ ଯାଉଛୁ ଚଲି, ମା ଗୋ ଶଙ୍କର ପାଦ ତଳେ କରୁଛୁ ଅଲି। ମା ସର୍ବେ ଦେବ ହୁଳହୁଳି ମା ମାନେ ଗୋ, ମା ସର୍ବେ ଦେବ ହୁଳହୁଳି ମା ମାନେ ଗୋ। ଆଇଛେ ବିଲକୁଲ ନାଇଁ ହେଲା ହୁଲହୁଲି ଭାଞ୍ଜି ମାନେ ଗୋ। ନାଇଁ ହେଲା? ହଁ, ହଁ। କାଇଛେ କିଏ? ତମରଟା ହେସି। ଆମରଟା? ହଁ। କିରକିରେଇ ଯିବ ରେ ମା, ତମର କାନ ଛାପକି ଦେବ, ଏନ୍ତା ରୋଡ଼ା। ହେନ୍ତା କାଏଁ? ଠିକ ଅଛେ, ତମରଟା ଦେଖମା। ଯଦି ଆମରଟା ନାଇଁ ହେଲା, ତମରଟା ଦେଖମା। ତୁମରଟା ଦେଖମା। ଆରେ ହାତୀ ଖାଏ ବର ଡାଲ ଭାଇ ମାନେ ହୋ। ହାତୀ ଖାଏ ବର ଡାଲ ଭାଇ ମାନେ ହୋ। ଆଜ୍ଞା ଶଙ୍କର ପାଦ ତଳେ ଯୋଡ଼ୁଛୁ କର, ଶଙ୍କର ପାଦ ତଳେ ଯୋଡ଼ୁଛୁ କର, କିହେ ନାଇଁ ଦେବ ହରି ବୋଲ ଭାଇ ମାନେ। ଜିଦ୍ ନାଇଁ ମାରବ, ଜିଦ୍ ନାଇଁ ମାରବ। ଯେତେବେଲେ ବିୟର ମାର ହେବା ମା, ନାଇଁ ଜାନୁଛ କେନ୍ତା ହେସି ଯେ। ନନି ଲୋ। ଆରେ ଦିନ ଯାଇ ରାତି ହେଲା ମା ମାନେ ଗୋ, ଦିନ ଯାଇ ରାତି ହେଲା ମା ମାନେ ଗୋ। ଇହାଦେ ଆସିବେ ଶ୍ରୀକୃଷ୍ଣ ପିଲା, ଇହାଦେ ଆସିବେ ଶ୍ରୀକୃଷ୍ଣ ପିଲା। ତାଙ୍କର କୁଞ୍ଜ ବନେ ଲୀଳା ଖେଲା ମା ମାନେ ଗୋ, ତାଙ୍କର କୁଞ୍ଜ ବନେ ଲୀଳା ଖେଲା ମା ମାନେ ଗୋ। ହରେ ହରେ ଦାଦାର କନ୍ୟା ବୋହୂ ରେ, ହରେ ହରେ ଦାଦାର କନ୍ୟା ବୋହୂ ରେ।